ତ ହେଲୋ ଭାଇ ଲୋକ୍ ଆଣ୍ଡ ମାମୁର୍ଝି, ଦଦା ବୋ ଆର୍ ଅଜାଇ। ତ ଆଜକା ମୁଇଁ କାଣା? ନୂଆ ଫୋନ୍। ତ ଇଟା ଇ ଯେନ୍ ଭିଡିଓ ବି ଚାଲିଛେ, ଇଟା ନୂଆ ମୋବାଇଲ ଥି ରେକର୍ଡିଂ ହଉଛେ। ମୋବାଇଲର ନାଁ କାଣା କି? Samsung FE, Samsung S21। S21 FE 888। Samsung S21 FE 888। 888। ଗୁନ୍ଦଲେଇ ଯାଉଛେ ମୁଇଁ। ତ ଆଜି ମୋର୍ ନୂଆ ମୋବାଇଲର କ୍ୟାମେରା କେନ୍ତା କାଣା ସବୁ ଦେଖାବାର୍ ଲାଗି ମୁଇଁ ଚାହୁଁଛେ, ଆର୍ ତମେ ବି ଦେଖ। ଆର୍ ଯଦି ଇ ମୋବାଇଲ ଆନବାର୍ ତମର ଟାର୍ଗେଟ ଅଛେ, ତ ଇ ଭିଡିଓ ଦେଖି ସାରଲା ପରେ ଜାନି ପାରବ ଇ ମୋବାଇଲର କ୍ୱାଲିଟି କେନ୍ତା, ପାୱାର କେନ୍ତା, ସବୁ ଜାନି ପାରବ। ତ ଇଟା ହଉଛେ ପୁରା କ୍ୟାମେରାର ସେଟ୍ ଏ। ଇଟା ପୁରା ଭିଡିଓ 1X ର ଇଟା, ଇଟା 3X, ଇଟା ଅଲ୍ଟ୍ରା ୱାଇଡ୍। କ୍ୟାମେରା କ୍ୱାଲିଟି ତ ମତେ ଖୁସ୍ ଲାଗୁଛେ ପୁରା ଇଟା। ଚାନ୍ଦ କେ ଜୁମ୍ କରସି। ଚାନ୍ଦ କେ, ଇଟା 3X। 10X। ଆରେ ଇଟା 3X। 12 ତକ୍ ଯାଇ ପାରବା। ହଁ। ଗାନ୍ଧୀ ମିନାର ଦେଖା ଯାଉଛେ, ଦେଖୁଛେ। ଗାନ୍ଧୀ ମିନାର ଦେଖା ଯାଉଛେ। ଡାଇରେକ୍ଟ 1X କେ ପଲେଇ ନା ଭିଡିଓ କରୁଥିବ, ଆଉ ଫ୍ରଣ୍ଟ କ୍ୟାମେରା ବି ଚାଲିଯିବା ତମର, ଫ୍ରଣ୍ଟ କ୍ୟାମେରା ବି ଚାଲବା। ତାପରେ ପ୍ଲସ୍ ଭିଡିଓ ଚାଲୁଥିବା ବି ଡାଇରେକ୍ଟ ଆର ପାଲ ବି ଡେଗି ପାରବ, ପଛାଡ଼େ ବ୍ୟାକ୍ ସାଇଡ୍। OIS ଦେଇଛେ। ଫଟୋ କାଇଁ ଉଠଉଛ? ଓ, ଫଟୋ ନାଇଁ। ତ ଆମେ ଇ କ୍ୟାମେରା ଥି ନାଇଁ, ଏମେ ଫଟୋ ଉଠଉଛ। ଫଟୋରେ ଅଛେ କେଁ? ଆଚ୍ଛା, ସ୍କ୍ରିନ୍ ରେକର୍ଡ ତ ହଉଛେ ହୋ, ମୋର୍ ଚେହେରା ତ ହେନେ ଦିଶବା ବୋଧେ। ତ ଏଛିନି ଆମେ ଚାନ୍ଦ କେ ଜୁମ୍ କର୍ମା, ହେଲା, ଚାନ୍ଦ କେ। କାହିଁ ଗଲା ଚାନ୍ଦ? ଦିଶୁଛେ। ପରା ଦେଖ, ହଉଛେ ନି ସେ। ଆରେ ହଉଥିବା। ନାଇଁ ହଉଛେ। କାହିଁ ଯିବା ନାଇଁ ହେଇକରି। ଚାନ୍ଦ ମାମା ଆଜି ହଉଛେ ଦେଖ। 12, ଇଏ ବା, 30X। ଦେଖୁଥିବ, ଚାନ୍ଦ କେ ଜୁମ୍ ହଉଛେ। ଫଟୋ ଉଠେଇ ସାରଲେ ତାର ପ୍ରୋସେସଟା ଦେଖମା। ଟିକେ ଟାଇମ୍ ନଉଛେ ପ୍ରୋସେସ, ବେସ୍, ଚାନ୍ଦର ଫଟୋ ପଲେଇ ଆଇଲା। ଲାଇଭ୍ ପୁରା। ତ ଏଛିନି ମୁଇଁ ତାର୍ କ୍ୟାମେରା ଦେଖଉଛେଁ ତମକୁ, ତାର୍ କ୍ୟାମେରାର ପାୱାର କେନ୍ତା କାଣା ସବୁ। କ୍ୟାମେରା ନେଇକେ ପଲେଇ ଆସଲି ମୁଇଁ। ଇଟା ଫଟୋରେ ଅଛେ, ଫଟୋ ଲେକିନ୍ ଏକ ନମ୍ବର ଆସୁଛେ। ଇଟା ଅଲ୍ଟ୍ରା ୱାଇଡ୍, ଏ ଡାଇରେକ୍ଟ 3X ପୁରା। ଏଥି ତମକୁ ତାର୍ ମାନେ ପୋର୍ଟ୍ରେଟ୍ ଫଟୋ ବି ଉଠେଇ ପାରବ। 3X ରେ ପୁରା ଏକ ନମ୍ବର ଫଟୋ ମାନେ ଆଏସି ଏଥି। ଆଉ ଇଥି କାଣା ଦେଇଛେ? ଇଥି ବହୁତ କିଛି ଦେଇଛେ। ଭିଡିଓ 4K ରେ ଭିଡିଓ ବନେଇ ପାରବ, 4K ରେ ଆଘାଡ଼େ ବି 4K ରେ ଭିଡିଓ ବନେଇ ପାରବ। ଆଘାଡ଼େ ବି 4K ହେବା, ପଛାଡ଼େ ବି 4K ହେବା। ଆଉ ତାର୍ ମୋର୍ ଥି କାଣା କାଣା ଦେଇଛେ? ମୋର୍ ଥି ଡୁଏଲ ରେକର୍ଡ, ଆଘାଡ଼େ ପଛାଡ଼େ, ପଛାଡ଼େ ଆଘାଡ଼େ ଦୁହି ଲୋକ୍ ପୁରା ଦିଶବେ। ତ ହେନ। ଆଉ କାଣା କାଣା ଦେଇଛେ? ଆଉ ସ୍ଲୋ ମୋସନ୍ ଦେଇଛେ। ତାପରେ କାଣା କି ପୋର୍ଟ୍ରେଟ୍ ଭିଡିଓ ବି ଦେଇଛେ। ଦେଖା ତ ଗୁଡୁ। ହଁ। ବି ବନେଇ ପାରବ ପୋର୍ଟ୍ରେଟ୍ ଭିଡିଓ। ସନ୍ଧ୍ୟା ଟାଇମ୍ ଟିକେ ଆଏଲାନ, ଟିକେ ଝିଲମିଲ, ଟିଭି ଝିଲମିଲାଲା। ଅନ୍ଧାର ଅନ୍ଧାର ହେଇ ଆସଲାନ। ପୋର୍ଟ୍ରେଟ୍ ଭିଡିଓ, ସେଲଫିରେ ବି ଦେଇଛେ ପୋର୍ଟ୍ରେଟ୍ ଭିଡିଓ। ତ ଇ ତାର ବହୁତ ମାନେ କାଣା କି ମଜା ଲାଗୁଛେ। ତ ବାସ୍, ଇତାର ମୋବାଇଲର କାଣା କହୁଥିଲେ କି ବହୁତ ବହୁତ କ୍ୱାଲିଟି, ବହୁତ ଫେସିଲିଟି ଦଉଛେ। ଖାଲି ଗୁଟେ ଖାଲି ଜିନିଷ ଖରାପ, ଇତାର ମୋବାଇଲ ଟିକେ ଗରମ ହେଇଯାଉଛେ। Battery backup. Battery backup ଟିକେ ଠିକ୍ ଠାକ୍ ଦଉଛେ, ଫିର୍ ବି ତ 5 ଘଣ୍ଟା, 5.5 ଘଣ୍ଟା ମୋର୍ ପଲାସି ପୁରା। ଜଣା ନା ପଡ଼େ ଯେ ମୁଇଁ ଇଥି ଗେମ୍ ଫେମ୍ ବି କିଛି ନାଇଁ ଖେଲବାର୍, ଗେମ୍ ଖେଲବାର୍ ଲାଗି ଅଲଗା ମୋବାଇଲ ଅଛେ ବୋଲେ ହେ ମୋବାଇଲ ଥି ଆଗରୁ ଗେମ୍ ଖେଲୁଥିଲି, ଏବେ ବି ହେତି ଗେମ୍ ଖେଲୁଛେ, ଫ୍ରି ଫାୟାର। ତ ଇଟା ଥିଲା ମୋର୍ ମୋବାଇଲ। ମୋବାଇଲର ନାଁ କାଣା ଗୁଡୁ? ମୁଇଁ ଟିକେ ଗୁନ୍ଧଲେଇ ଯାଉଛେ। Samsung S21। Samsung S21 FE 888। ଇଟାର ରେଟ୍ ହଉଛେ 50,000, 50,000 ଥିଲା, ଏବେକାର ରେଟ୍ କମିଗଲାନ, ଏବେ 32,000। ମୁଇଁ ଯେନ୍ ମୋବାଇଲଟା ଆନିଛେ, 32,000ରେ ମୋବାଇଲ ଆନିଛେ। ଆଉ ମୋବାଇଲ ଏକ ନମ୍ବର, କ୍ୟାମେରା ଏକ ନମ୍ବର, ସବୁ ଏକ ନମ୍ବର, ଖାଲି ଗରମ ଟିକେ ହେଇଯାଉଛେ ମୋବାଇଲ। ଆଉ କାଣା କହେମି କି ତାର ବ୍ୟାଟେରୀ ଟିକେ କମ୍ ଦଉଛେ। ବ୍ୟାଟେରୀ 4500 ଦେଇଛେ। ଲେକିନ୍ ମୋବାଇଲ ସାଙ୍ଗେ କାଣା କି ବ୍ୟାଟେରୀ ନା ଦେବା। ବ୍ୟାଟେରୀ କହେସି ନା। ଚାର୍ଜର। ଚାର୍ଜର ନା ଦେବା। କାଇଁ ବୋଲାଲୁ? ବୁଲି ଯାଉଛେ। ହୁଡ଼ି ଦେଲା ର। ଫେର୍ ହୁଡ଼ି ଦେଲୁ। ଚଲ ଭାତାକେ ଫେର୍ କାଟବା ଲାଗି ପଡ଼ବା। ଇଟା ତ ଅସୁବିଧା ମୋର୍ ସାଙ୍ଗେ ଆଉ। ପିଲା ଗୁଟେ ବ୍ଲଗିଂ ବନାଲେ ବଡ଼ା କଷ୍ଟ। ଇ ଯେନ୍ ସାଙ୍ଗମାନେ ଏନ୍ତା ଛିଡ଼ା ମାନେ ଥିସନ୍, ସେ କାଣା କହୁଥିଲେ କି ମୋବାଇଲର ଇଟା ଟିକେ କମ୍ ଦେଇଛେ, ବ୍ୟାଟେରୀ ପ୍ରୋସେସଟା କମ୍ ଦେଇଛେ, ମାନେ ବହୁତ ଲେଟ୍ରେ ବ୍ୟାଟେରୀ ଚାର୍ଜ ହେସି ଆଉ ଜଲ୍ଦି ସରି ଯାଏସି ଆଉ ଗରମ ବି ଟିକେ ହେସି ଜଲ୍ଦି। ବୋଲେ ଫିର୍ ବି 5 ଘଣ୍ଟା ତକ୍, 5.5 ଘଣ୍ଟା ତକ୍ ପଲାସି ବ୍ୟାଟେରୀ। ଆଉ ସବୁ କ୍ୟାମେରାରେ ଏକ ନମ୍ବର ହେ। 30,000 ଭିତରେ ମୋବାଇଲ ଖୋଜୁଛ, ଇ ମୋବାଇଲକେ ତମେ ଆନ, ଦିଲ୍ ଖୁସ୍ ହେଇଯିବା, ମୁଇଁ କହୁଛେଁ। ଏବେ ଗୁଟେ ନୂଆଟା ବାହାରିଛେ, କାଣା କି ସେ ରିଏଲମି ରିଏଲମି 12 ପ୍ରୋ, ହେଟା ଗୁଟେ ଏକ ନମ୍ବର ଅଛେ। ହେଟା ବି ଭଲ୍ ଲାଗୁଛେ ହେ ମୋବାଇଲଟା। ତାର କ୍ୟାମେରା କ୍ୱାଲିଟି ଏକ ନମ୍ବର ଅଛେ। କ୍ୱାଲିଟି ଲେକିନ୍ ହେତାନୁ ଇଟା ଟିକେ ଆଉ ଟିକେ ଭଲ୍ ଅଛେ। ମୁଇଁ ଖୁଦ୍ ଦେଖି ମାରି ବି ଦେଖବ ୟୁଟ୍ୟୁବରେ। ଆଉ ଯେତେ ବି ଯେନ୍ ଭିଡ଼ିଓରେ ବି ଦେଖା ହେବା, ସବୁ ଇ କ୍ୟାମେରାରେ ଦେଖା ହେବା। ଆଉ ଇ କ୍ୟାମେରାରେ ଆଉ ନାଇଁ ଦେଖା ହୁଏ। ଇଟା ଏବେ ମୋର୍ ଖାଲି ଫ୍ରି ଫାୟାର ଖେଲମି, ବାସ୍ ସରଲା। ଇଠି ଏଡିଟିଂ ଟିକେ କରମି। ମୋବାଇଲଟା ଆନ, ଇ ମୋବାଇଲ ଆନଲ ମଜା ଲାଗୁଛେ, ଲେକିନ୍ ମୋବାଇଲଟା ଦିଲ୍ ଖୁସ୍ ଲାଗୁଛେ। କାଏଁଥି ଲାଗି ବେଲେ ପଇସା ହେଲେ ସିନା ଆନବେ ହୋ। ये बड़ी अच्छी बात କହି। ପଇସା ବେଲେ ଦେଖ, ମୁଇଁ କୁମ୍ପିରେ ଭରି ଭରି ରଖିଥିଲି ମୋବାଇଲ ଆନି ବୋଲି, ତାପରେ ଏବେ ଗୁଟେ ଭାଇ ଆନଲି। ଚୁରେଇ ଚୁରେଇ। ଚୁରେଇ ଚୁରେଇ, କେନ ଚୁରା? କାଉ ଲେକେ ନାଇଁ। ଚୁରାତି ବେଲେ ଥୋଡ଼ି ଏତେ ମେହନତର ପଇସା ଏନ୍ତା ମୋବାଇଲ ଆନି ପାରତି। ତୋର ମା କାଁ କହିଲେ? କାଉ। ଆରେ ସବୁ ମେହନତର କମାଲ ହେଟା। ହେଟା ଅଲଗା କାହାନୀ ଥି ଜୁଡ଼ିଲେ ହେମାନେ। ହେଲେ ମୋବାଇଲଟା ସବୁ ନିଜର ପଇସାର ମେହନତର। ଭରି ଭରି କୁମ୍ପିଥି ଏକ ଏକ ଟଙ୍କା ଭରି ଭରି। କଥାଟା ଗୁଟେ କହି ଦଉଛେଁ, ଯେନ୍ତା କି 10 ଲୋକ୍ ଗୁଟେ ଯାତ୍ରା ଦେଖୁଥିବ, ଆଘ କାଣା କି ଇ ମୋବାଇଲ ନାଇକେଁ ଏନ୍ତା 10 ଲୋକର ଆଗାଡ଼େ ଏନ୍ତା ମୋବାଇଲ ଧରିକି ଠିଆ ହେବା ଲାଗି ଟିକେ ଲାଜ ଲାଗୁଥିଲା, ମାନେ ଏନ୍ତା ନିଜର କ୍ୟାମେରା କାଢ଼ବା ଲାଗି ଗୁଟେ, ହଁ ହୋ। ହଁ କି ନାଇଁ କହ? ତମକୁ ବି ଲାଗୁଛେ, ମତେ ଅଧିକ ମୋର୍ ପୁରୁଣା ଫୋନରେ, ଏବେ ଯେନ୍ ଅଧିକାଂଶ ଲୋକକୁ ଲାଗ୍ସି, ଏବେ ଯେନ୍ ନୂଆ ଫୋନ୍ ଆନଲି, କେନ୍ତା ଭଲ୍ ଲାଗୁଛେ। ଆଉ ତମେ କାଁ କର, ମୁଇଁ ନିଜର ମୋବାଇଲ କାଢ଼ବ, ଦେଖବ ନା କ୍ୟାମେରା ବେଲେ ଟିକେ ଭଲ୍ ଲାଗେ ନା ଟିକେ, ମାନେ ଲୋ କ୍ୟାମେରା ବାଲା, ହଁ। ଏଛିନି ନାଇଁ କାଁ, ଇ କ୍ୟାମେରା ଏନ୍ତା କାଢ଼ୁନ୍ ସାର୍, ସେ ଆଉ ଜଣେ କହୁଛି, ଖତରା ହଉଛି ତାର କ୍ୟାମେରାଟା। ଏବେ ଖୁସ୍ ଲାଗୁଛି ନିଜକୁ ନିଜ୍। ଦୁଇ ଚାରି ଥର ଏବେ ହେନ୍ତା ହେଲାନ ମୋର୍ ସାଙ୍ଗେ। ମୁଇଁ ଯେ ନୂଆ ଫୋନ୍ ଆନଲି କେନ୍ତା? ପ୍ରୋଗ୍ରାମ ମାନେ ଯାଉଥିଲି ମୁଇଁ, ଏବେ ହେନ୍ତା ହଉଛେ। ସେ ଲେଡ଼ିଜ୍‌ଟେ କହୁଛେ, ସେ ମୋର୍ ପଛେ ଠିଆ ହେଇଛେ ନା, "ଆରେ ବାବୁ, ତୁମର ମୋବାଇଲ ତ ବଢ଼ିଆ ହଉଛେ।" ମତେ ଖୁସ୍ ଲାଗଲା। ମଜାକ ନାଇଁ, ସତ୍ କଥା ଏଇଟା, ସତ୍ କାହାନୀ ହେ। ଫୁଟବଲ ପଡ଼ିଆରେ ଆମର ପ୍ରୋଗ୍ରାମ ହଉଥିଲା କମ୍ପାନୀର ଯେ। ହେନ୍ତା ହେ, ମାନେ ଇ ମୋବାଇଲଟା ଆନବ, ତମକୁ କମଜୋର ନାଇଁ ଲାଗେ। ମାନେ ଲୋକର ଆଗାଡ଼େ ତୁମେ କ୍ୟାମେରାକେ ଅନ୍ କରି ଠିଆ ହେଲେ ବି ଖୁସ୍ ଲାଗବା। ଖାସ୍ କରି ଚାନ୍ଦର ଫଟୋ ବି ଆନି ପାରବ। ନାଇଟ୍‌ରେ ବି ଡେ ଲେଖିନ୍ ଦିଖୁଛେ। ନାଇଟ୍‌ରେ ବି ମସ୍ତ ଫଟୋ ଆଉଛେ, ଡେରେ ବି ମସ୍ତ ଫଟୋ, ମସ୍ତ ଭିଡ଼ିଓ ଆଉଛେ, 4K video, ଆଗାଡ଼େ ପଛାଡ଼େ ସବୁଆଡ଼େ 4K video ବନେଇ ପାରବ। ଆର୍ କେନ ଯାତ୍ରା ଫାତ୍ରା ହଉଥିଲେ ମୋବାଇଲ କାଢ଼ିକରି କ୍ୟାମେରା ଅନ୍ କଲେ ବି ମାନେ ତମର ଇଜ୍ଜତ ନାଇଁ ଯାଏ ତାର ମାନେ। ତମକୁ ବି ଖୁସ୍ ଲାଗବା, ଯେନ୍ ପାଖେ ତମର ସାଙ୍ଗ ଥିବେ କି ଟୁକେଲ ମାନେ ଥିବେ, ସେମାନେ ବି ଗାୟକର ଲାଗି ଦେଖବେ, ହଁ, କ୍ୟାମେରାର କ୍ୱାଲିଟି ଏକ ନମ୍ବର ଆଉଛେ ବୋଲି କହେବେ। ହେଟା ହିଁ ମଜା ଇ କ୍ୟାମେରାର। ତ ଇ ମୋବାଇଲର ଖାସିୟତ ହଉଛେ ଆର୍ ଗୁଟେ କି ପୁରା ଫୁଲ୍ ୱାଟର ପ୍ରୁଫ୍ ହେ। IP rating ହଉଛେ 68। ତ ଦେଖାବା ଫିର୍ ନେକ୍ସଟ ଭିଡ଼ିଓରେ। ଆର୍ କେବେ ଗୁଟେ ୱାଟର ପ୍ରୁଫ୍ ଯଦି ଭିଡ଼ିଓ ବି ବନାଇମି, ହେଟା ବି ଛାଡ଼ମି, ହେଟା ବି ଦେଖାବ। ତ ଲାଇକ୍ ସାଙ୍ଗେ ସବସ୍କ୍ରାଇବ୍ ସାଙ୍ଗେ ବେଲ୍ ଆଇକନ୍ ବଜେଇ ଦିଅ, ଆର୍ ଗୁଟେ ଭିଡ଼ିଓରେ ଦେଖା ହବା।